Hey guys, good morning, welcome back to my channel. ଆଉ କାଲିର ଇଭିନିଂ ପାର୍ଟିରେ ବହୁତ ନ ଖୁସି ଲାଗଲା, ଛୁଆମାନେ ବି ବହୁତ ଏନ୍ଜୟ କଲେ। ଆଉ ଆଜି ବୁଇର ବି ଜର୍ ଛାଡ଼ି ଯାଇଛେ, ତାକେ ଭଲ୍ ଲାଗୁଛେ, ସେ ଖେଲୁଛେ। ତ ଆମେ ତାକେ ଯେହେତୁ ଭଲ୍ ଲାଗଲାନ, ତ ତାର୍ ସପିଂ ଟିକେ କରିଯିମୁ ଆଜିକା। ଆଉ ସୁରୁର କାମ୍ ବି କିଛି ଅଛେ ବ୍ୟାଙ୍କରେ, ତ ବ୍ୟାଙ୍କରେ ଭେଟମା। ଆମେ ବ୍ୟାଙ୍କ ଯିବାର୍‌କେ ବାହାରି ଗଲୁନ। ଆମେ ବ୍ୟାଙ୍କ ଆସିଗଲୁନ, ଆଉ ବ୍ୟାଙ୍କର କାମ୍ ସାରିକରି ସମ୍ବଲପୁର ଟିକେ ଯିମୁ, ମାମାର କିଛି ସପିଂ କରି। ମାମାର ସପିଂ ପରେ ଆମେ କୁନୁନିକେ ଟିକେ ଆସିଛୁଁ, ଆଉ ଇନୁ ବି କିଛି ଘରର୍ ଲାଗି ସାମାନ୍ ନେମୁ। ଆମର୍ ସପିଂ ସରିଗଲାନ, ତ ଏବେ ବିଲ୍ କାଉଣ୍ଟର ଯାଇକରି ବିଲ୍‌ଟା କଟେଇଦେମୁ। ଆଜିର ସବୁ ସପିଂ ସରଲା, ତ ବହୁତ ଭୋକ୍ ବି ଲାଗଲାନ, କାଏଁ କି ସକାଲେ ନାସ୍ତା କରିଥିଲୁ, ଆଉ କିଛି ଖାଇନାଇଁ, ତ ଯାଇକରି ଲଞ୍ଚ କରି ପକାମୁ, ତାପରେ ଘରକେ ବାହାରମୁ। ଖାନା ବହୁତ ଟେଷ୍ଟି ବି ଦିଶୁଛେ ଆଉ ବହୁତ ଟେଷ୍ଟି ବି ଥିଲା। ଆଉ ଖାଇଲା ପରେ ଆମେ ଡାଇରେକ୍ଟ ଘର୍ ବାହାରମୁ। ତାପରେ ଘର୍ ପହଞ୍ଚିଲା ପରେ ମୁଇଁ ଦେଖାମି ନିନି ଲାଗି କେନ୍ କେନ୍ ଡ୍ରେସ୍ ନେଲି ଯେ।